ପିଲାମାନେ, ପଟେଲ ସାର୍ ମ୍ୟାଥ୍ କ୍ଲାସ୍‌କେ ତମକୁ ସ୍ୱାଗତ ହେ। ଆଗରୁ ଆମେ ପଢ଼ିଛୁଁ ଏତେ ଦିନ ଯେ ସେଟ୍, ଉପସେଟ୍, ସମାନ ସେଟ୍, ତାରପରେ ସେଟ୍ ମାନକର ୟୁନିୟନ, ୟୁନିୟନ ଅଫ୍ ଟୁ set ବା ସଂଯୋଗ ସେଟ୍। ଆଜି ଆମେ ପଢ଼ମା ଛେଦ ସେଟ୍ ବିଷୟରେ। ଛେଦ ସେଟ୍ କେନ୍ତାଟାକେ ଆମେ କହମା? ଆମେ ଦେଖମା ଦୁଇଟା ସେଟ୍‌ର ଇଣ୍ଟରସେକ୍ସନ ବା ଛେଦ କାଣା କହେ। ସେଟ୍ A ସମାନ ଦେଇଛେ, ଆମେ ଆଗରୁ ପଢ଼ି ସାରିଥିଲେ, ଯେନ୍ତା କି 1, 2, 3 ଦେଇଛେ। ଓ ସେଟ୍ B ର ଉପାଦାନ ମାନେ କାଣା କାଣା ଅଛନ୍? 1, 3, 5। 1, 2, 3 ଆଉ 1, 3, 5। ଆମେ ଯଦି A intersection B ବାହାର କର୍ମା, କେତେ ବାହାରବା A intersection B? ସିଧାସଳଖ ଲେଖା ହେଇଛେ, ଦେଖ, ଦୁହି ସେଟ୍ ଥି ଯେନ୍ ଯେନ୍ଟା ମାନେ କମନ ଅଛନ୍, ସେଟା ମାନକୁ ଆମେ ଖାଲି ଲେଖିଦେମା। ଯେନ୍ ଯେନ୍ଟା ଖାଲି କମନ ଥିବେ। କେନ୍ କେନ୍ଟା କମନ ଅଛନ୍? ଦେଖ, ଇନ କମନ ଅଛେ ଦୁହି ସେଟ୍ ରେ 1, ଦୁହି ସେଟ୍ ଥି 1 ମାନେ ଅଛନ୍ ଇଟା, ଆଉ ଦୁହି ସେଟ୍ ଥି 3 ମାନେ ଅଛନ୍। 1 ଆଉ 3 ଦୁଇଟା ରିପିଟ ହେଇଛନ୍ ଦୁଇଟି। ବେଲେ A intersection B ଟା 1, 3 ହେବା। ଇଟା ହଉଛେ A intersection B। ମାନେ କମନ ଯେନ୍ଟା ଥିବା, ସେଟା ଲେଖିଦେମା। ଦୁହି ସେଟ୍ ରେ ଯେନ୍ଟା ଦିଶୁଥିବା, ସେଟାକେ ଆମେ ଲେଖିଦେମା। ଲାଇକ୍ that, ଆମେ ଯଦି ଉଦାହରଣ 7କେ ଦେଖମା, ସେନ ବି ସେଇ ଭଳିଆ ଦେଇଛେ। ଦେଖ, ସେଟ୍ A ର ଉପାଦାନ ମାନେ ହେଲେ small a, b, c, set B ର ଉପାଦାନ ମାନେ ହେଲେ a, b, c, d, e, a, b, c, a, b, c, d, e। ତାହେଲେ A intersection B ଯେତେବେଲେ ବାହାର କର୍ମା, ଆମେ ଦୁହି ସେଟ୍ କେ ଯେନ୍ତା ଆଗରୁ ୟୁନିୟନ ରେ ଲେଖୁଥିଲା, ସେନ୍ତା ଲେଖମା। ପହଲା ସେଟ୍ A set ର ଉପାଦାନ ଇଣ୍ଟରସେକ୍ସନ B set ର ଉପାଦାନ। A set ର ଉପାଦାନ a, b, c, intersection ଚିହ୍ନା ଦେଇକିରି B set ର ଉପାଦାନ a, b, c, d, e। ଦୁହି ଥି ଯେନ୍ଟା ମାନେ କମନ ଥିବା, ସେ କମନ ମାନକୁ ଖାଲି ଲେଖମା। ଦୁହି ଥି କମନ ହଉଛେ a, b, ଦୁହି ଥି ଅଛେ, a ଆଉ b ଅଛେ। ତାପରେ ହଉଛେ c, c ବି କମନ ଅଛେ ଦୁହି ଥି। ତାହେଲେ ଏତ୍କିଟା ଖାଲି କମନ ଅଛେ, a, b ଆଉ c। ତାହେଲେ ଆମର ଇଣ୍ଟରସେକ୍ସନ ହେଲା A intersection B equal a, b ଆଉ c ଖାଲି। ଓକେ, ବୁଝିପାରିଲ ସମସ୍ତେ? ଆମେ ଦେଖୁଁ, ସେଇଭଳିଆ ଯଦି କୌଣସି ଏକ ସେଟ୍ ରେ, ସେଟ୍ A ର ଉପାଦାନ ଦେଖ, ଏଇ ଜାଗାରେ ଆମେ ଦେଖିଦେମା, ସେଟ୍ A ର ଉପାଦାନ ହଉଛେ p, q ଏବଂ ସେଟ୍ B ର ଉପାଦାନ ହଉଛେ r, s, t। Set A intersection B ଯଦି ଆମେ ବାହାର କର୍ମା, ବେଲେ ପହଲା A set ର ଉପାଦାନ ଲେଖଲା p, q, ଆଉ B set ର ଉପାଦାନ ଲେଖଲା r, s, t। ଦୁଇଟି କିଛି କମନ ଅଛେ କେ? କିଛି କମନ ନାଇଁନ। p, q ଅଛେ ଏଥି, ସେଠି r, s, t ଅଛେ, ବେଲେ କମନ ଦୁଇଟି କିଛି ନାଇଁନ, ବେଲେ ଆମର ହେବା A intersection B ହେବା କାଣେ? ଫାଇ। ଫାଇ ଆମେ ଆଗ ଯେନ୍ତା ଚିହ୍ନା ହଉଥିଲା, ନଲ୍ ସେଟ୍ ର ଚିହ୍ନା ଫାଇ। ତ ଫାଇ ଯେନ୍ ଜାଗାରେ ବାହାରବା, ସେ ଜାଗାରେ ଦୁଇଟା ସେଟ୍ କେ କୁହାଯିବା ଅଣଛେଦୀ ସେଟ୍ ବା ଡିସଜଏଣ୍ଟ ସେଟ୍। କାଣା କହମା? ଅଣଛେଦୀ ସେଟ୍। ଦେଖ, ଇନ ଲେଖା ହେଇଛେ ଅଣଛେଦୀ ସେଟ୍ ବା ଡିସଜଏଣ୍ଟ ସେଟ୍ ବୋଲିକିରି ଆମେ କହେମା, ଯେନ୍ ମାନଙ୍କର ଇଣ୍ଟରସେକ୍ସନ ଟା ଫାଇ ହେସି ବା କୌଣସି ପ୍ରକାରର କମନ ତାଙ୍କର ଭିତରେ ନା ଥାଏ। ତାହେଲେ ଏଇଟା କହେମା ଆମେ। ଏହା ଦେଖ, ପ୍ରାକ୍ଟିସ କରୁ। ଆସ, ଆମେ ପ୍ରାକ୍ଟିସ କର୍ମା। 1A ଅନୁଶୀଳନୀ। ଆମେ କ୍ୱେଶ୍ଚନ ନମ୍ବର 2 ରେ ୟୁନିୟନ ମାନକୁ ଆମେ ଦେଖିଥିଲା ଆଗରୁ, 1, 2, 3, ଏତ୍କି ଥି ଆମର ୟୁନିୟନ ଅଛେ, ଫର୍ଷ୍ଟ ବିଟ୍, ସେକେଣ୍ଡ ବିଟ୍ ଆଉ ଥାର୍ଡ ବିଟ୍। ଆଜି ଆମେ ଦେଖମା ଫୋର୍ଥ, ଫିଫ୍ଥ ଆଉ ସିକ୍ସଥ ବିଟ୍ ବିଷୟରେ ଟିକେ ଆଲୋଚନା କର୍ମା। ଫୋର୍ଥ ବିଟ୍ ରେ ଦେଇଛେ B intersection C ବାହାର କର, ଏନ ଦେଇଛେ ଆଗରୁ ଦେଖ, B set intersection C set ବାହାର କର୍ମା। B set ର ଉପାଦାନ ମାନେ ଦେଇଛେ ଇନ, ଏଇ ଜାଗାରେ ଦିଆ ହେଇଛେ, B set ର ଉପାଦାନ ମାନେ ଅଛି 3, 4, 5, C set ର ଉପାଦାନ ଅଛି 5, 6। ତାହେଲେ B intersection C କେନ୍ତା କରି ବାହାର କର୍ମା? ଆମେ ଏହା ଦେଖମା, 3, 4, 5 ଆଉ 5, 6 ଅଛେ, B intersection C କେନ୍ତା କରି ବାହାର କର୍ମା? ସେଟ୍ B ର ଉପାଦାନ 3, 4, 5 ଆଉ C set ର ଉପାଦାନ ମାନେ ହେଲେ 5, 6 ଆଉ 7। ଯଦି B intersection C ବାହାର କର୍ମା, ତାହେଲେ ଆମେ ପହଲା B set ର ଉପାଦାନ ମାନେ ଲେଖୁଁ 3, 4 ଆଉ 5। ଇଣ୍ଟରସେକ୍ସନ C ସେଟ୍‌ର ଉପାଦାନ ମାନେ ଲେଖଲା 5, 6 ଆଉ 7। ଦିକର ଇଣ୍ଟରସେକ୍ସନ ଦେଖ, ଦିଦି କମନ କାଣା ଅଛେ? କମନ କାଣା ଅଛେ? ଖାଲି 5 କମନ ଦିଶୁଛି, ତାହେଲେ ଦିକର ଇଣ୍ଟରସେକ୍ସନଟା 5 ହେବା। ଓକେ, ଆମେ ଦେଖ, ଯଦି A set ଇ ଜାଗାରେ ଦେଇଥିବା, A ସେଟ୍‌ର ଉପାଦାନ 1, 2 ଆଉ 3 ମନେ କର ଦେଇଛେ, ଆଉ ଅଧିକା ନାଇଁ ଦେଇ, ଆମେ ନିଜର ମନେ ନେଇଛୁ, ଅନୁଶୀଳନ ହିସାବେ ନାଇନ, 1, 2 ଆଉ 3 ଅଛି। ତାହେଲେ ଆମେ A intersection C ଯଦି ବାହାର କର୍ମା, A intersection C ଆମେ ଦେଖୁ, A ସେଟ୍‌ର ଉପାଦାନ ହେଲେ 1, 2, 3, ଓକେ, ଆଉ ଇଣ୍ଟରସେକ୍ସନ C ସେଟ୍‌ର ଉପାଦାନ ହେଲେ 5, 6 ଆଉ 7। ଦେଖ, ଆମେ 1, 2, 3, 5, 6, 7, ଏଥି କିଛି କମନ ଅଛି ଦୁଇ ସେଟ୍ ଥି? କିଛି ନାଇଁନ। ବେଲେ ଆନ୍ସର କାଣା ହେଲା? ଫାଇ। ଫାଇ ହେଲା ବେଲେ A ଆଉ C ହଉଛନ୍ ଡିସଜଏଣ୍ଟ ସେଟ୍ ବା ଅଣଛେଦୀ ସେଟ୍। ଇଟା ହେଲା ସେଟ୍ ବିଷୟରେ। ଆହୁରି ଟିକେ ଆଜି ଆଲୋଚନା କରିଦଉଁ, ୟୁନିୟନ ଆଉ ଇଣ୍ଟରସେକ୍ସନ ଥିଲା ବେଲକେ ତାଙ୍କର ଏକ ଭେନ୍ ଚିତ୍ର ବିଷୟରେ ଆଲୋଚନା କରି ଦେଖମା, କେନ୍ତା କରି ଭେନ୍ ଚିତ୍ର ବନବା ଦିକର। ସେଟ୍ A ସମାନ ଉପାଦାନ ଅଛି 1, 2, 3, 4 ଆଣ୍ଡ 5। ସେଟ୍ B ର ଉପାଦାନ ମାନେ ହେଲେ 3, 4, 5, 6 ଆଉ 7। ଆମେ ଯଦି A union B ବାହାର କର୍ମା ଆଉ A intersection B ବାହାର କର୍ମା, କେନ୍ତା ହେବା ଦେଖମା। A union B ର ଭେନ୍ ଚିତ୍ର କାଣା ହେବା ଦେଖୁ। ପହଲା A union B ର ଭେନ୍ ଚିତ୍ର ଆମେ ବାହାର କଲା ବେଲକେ ଆମେ ବାହାର କର୍ମା, ପହଲା ଗୁଟେ ଗୋଲେଇ ଦେଲା A set ଲାଗି, ଆଉ ଗୁଟେ ଗୋଲେଇ ଦେମା B set. ଦୁଇଟା ଛେଦି ସେଟ୍ ଯେହେତୁ କମନ ଅଛେ ଦୁଇକର, ଦେଖ, 3, 4, 5, 3, 4, 5 ଦୁଇଟି ଅଛେ, ବେଲେ ଆମେ ଭିତରେ ପଶାମା। ଆଉ ଯଦି ଅଣଛେଦି ସେଟ୍ ହୁଅନ୍, ତାହେଲେ ବାହାରେ ବାହାରେ ରହେବେ ଏନ୍ତା କରି, ମାନେ ଦୁଇଟା ଛେଦ ନାଇଁ କର। ତ ଯେହେତୁ କମନ ଅଛନ୍ ଦୁଇ ଉପାଦାନ, ତାହେଲେ ଏଇଟା ଲେଖମା। ଲେଖଲା କେନ୍ତା ଲେଖମା? ଦେଖ, ଏଇଟା A set ହେ, ଏଇଟା B set ହେ, ଏଇଟା ହଉଛେ A union B। ତ A union B ରେ ଆମେ 1 ଆଉ 2 ଦୁଇଟା ଉପାଦାନ ବାହାରେ ରହେଲେ, 3, 4, 5 ଭିତରେ ରଖଲା, ତାପରେ 6 ଆଉ 7 କେ ଫିର ବାହାରେ ରଖଲା। ଦେଖ, ହେଲା କି ନାଇଁ? ଦେଖ, A set ରେ 1, 2, 3, 4, 5 ଅଛନ୍ କି ନାଇଁ, ପୁରା ଭାବେ ଦେଖିଦିଅ। A set ଭିତରେ 1, 2, 3, 4, 5 ସମସ୍ତେ ଅଛନ୍। ହେନ୍ତି B set ଭିତରେ 3, 4, 5, 6, 7 ଯେନ୍ତା ଇନ ଦିଆ ହେଇଛେ, ସେନ୍ତି ଅଛନ୍। ଆଉ ଦୁଇଟି ଯେନ୍ କମନ ଅଛେ 3, 4, 5, ହେ କମନଟା ବି ମଝିରେ ରହିଛେ। ତାହେଲେ ଆମେ ଜାନଲା ଇହାଦେ ଯେ ଏଇଭଳିଆ ଯୁଡ଼େ ସେଟ୍‌ର ଆମେ ୟୁନିୟନ ସେଟ୍ ବାହାର କରି ଦେଇ ପାରମା। ହେଲା ତ ଏଇଟା? ଆମେ ଏଥର ଆସୁ ଇଣ୍ଟରସେକ୍ସନରେ କେନ୍ତା କରି ବାହାର କର୍ମା। A intersection B ଯଦି ବାହାର କରବାର ଅଛି, ଆମେ କେନ୍ତା କର୍ମା? A intersection B, set A ଲାଗି ଗୁଟେ ଗୋଲେଇ ଭିତରକେ ନଉ। ଓକେ, ସେଟ୍ A ଆଉ ସେଟ୍ B ଆମେ ଲେଖଲା ଇନ ସେଟ୍ A, ଇଟା ଲେଖଲା ସେଟ୍ B। A intersection B ରେ ଆମେ ଯେନ୍ତା ଉପାଦାନ ମାନେ ଅଛେ ଲେଖଲା, 1, 2 ବାହାରେ ରହେଲା, 3, 4, 5 ଭିତରେ ରହେବା, ଆଉ ଏଇଟା ହେଲା 6 ଆଉ 7 ବାହାରେ ରହେଲା। ଆମର କେନ୍ ଅଂଶଟା ସେଟା? A intersection B ଟା ହଉଛେ ଇ ଅଂଶଟା, ମଝିର ଅଂଶଟା ଖାଲି ହେବା A intersection B। ତ ଏ ୟୁନିୟନ ଆଉ A intersection ବିଷୟରେ ତୁମେ ଆଜି ଜାନଲ, ଭେନ୍ ଚିତ୍ର ବି ଜାନଲ। ୟୁନିୟନଟା ଆଗରୁ ପଡ଼ିଥିଲା, ଆଜି ଇଣ୍ଟରସେକ୍ସନଟା ପଡ଼ିଲା। ତ ଆଜି କ୍ଲାସ୍ କେ ଇନ ରଖୁଁ। ଧନ୍ୟବାଦ।